ଜୁହାର, welcome back to my YouTube channel Kavita Sambalpuri blog. ଆପଣମାନେ କେନ୍ତା ଅଛନ୍? ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଆଉ ଦେଖ, ଆମେ ଆସିଛୁଁ ଇଟା ହସ୍ପିଟାଲ ସେଣ୍ଟ ମେରୀ, ଯେନେ ମୋର୍ ବହୁକେ ଆଡମିଟ୍ କରିଛନ୍। କାଣା ହେବା ଯେ ଆମେ ଇଟା ଏଖେନ୍ ୱେଟ୍ କରିଛୁଁ, ହେଲେ କହିବି କାଣା ହେବା ଯେ। ଆଉ ଇଟା ଆମେ ବସିଛୁଁ ଆଉ ଦୁଲି ଦୁଲିଛୁଁ। ଆରେ ବାବୁ ଗୁଟେ କାଣା କରୁଛନ୍ ଦେଖ, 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 ଦୁଲି। ତାକର୍ ବି ନନି ଛୁଆଟେ ହେଲା ନା ଆଗୋ। ତାକର୍ ବହେନ୍ ଛୁଆଟେ, ସେ ବହୁତ ଖୁସ୍ ଅଛନ୍ କି ମାନେ ତାକର୍ ଭାଇକେ ଆଡମିଟ୍ କରିଛନ୍ ବୋଇଲେ ଇଟା ଆସିଛନ୍। ଆମେ ବି ଆସିଛୁଁ, ଆମେ ସାଙ୍ଗ ହେଇଯାଇଛୁଁ ଏନେ ଆସିକରି। ଆମର୍ ସୁହାନୁ ବି ସାଙ୍ଗ ହେଇଯାଇଛେ। ଏଇଟା ଦେଖ ଭାଇ, ଦେଖା। ଏ ବାବୁ। ଏଇଟା ଆମେ ବସିଛୁଁ। ଭାବଲି ଟିକେ ବ୍ଲଗ୍ ବନେଇଦେସି, ହେନ୍ତି ଭିଡ଼ିଓ କାଲ୍ ଠାନୁ ବନଉନି ଥାଇ ବେଲେ। ନେ ବସିଛେଁ ବେଲେ ବନେଇଦେଲି। ଇନେ ସବେ ଭିଡ଼ିଓ କେନ୍ତା ସୁନ୍ଦର ଭିଡ଼ିଓ ବି ବନାସ, ଫଟୋ ଖିଚା। ହଁ। ଚାଲ ତୁମକେ ଦେଖୁଛେଁ, କେତେ ସାରା ପୁରା ଫୁଲ୍ ଫୁଟିଛେ, ବହୁତ ସୁନ୍ଦର ଦିଖୁଛେ ପୁରା। ଇନ ରାତି ବି ଆସିଥିଲୁ, ମାନେ ରାତି ଆସିଲେ କିଛି ଭିଡ଼ିଓ ହେନ୍ତା ନି ବନେଇଥାଇ, ବାକି ଏଖେନ୍ ଆସଲି ବେଲେ ବନେଇଦେଲି। ଚାଲ ତୁମକେ ଦେଖୁଛେଁ ଇନର୍ ଭିଉ କାଁ ଦିଖୁଛେ ଯେ। ଦେଖ ହସ୍ପିଟାଲ ଭିଉ କେନ୍ତି ମସ୍ତ ଆସିଛେ, ଦେଖ କେତେ ସାରା ପୁରା ଫୁଲ୍ ଫୁଟିଛେ। ଦେଖ, ଏଥର କହିଦିଅ। ତୁମେ ହାଏ କର ଗୋ। ତମର ନାମ କାଣା? ମୋର୍ ନାଁ? ହଁ। ମୋର୍ ନାଁ କବିତା। କବିତା। ହଁ। କବିତା। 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 ଶାଲିନୀ। କବିତା। ହଏ, କେତେ ଖୁସ୍ ଅଛେ କହ। କିଏ ନିନ ବ୍ଲଗ୍ ଦିଏ। କାଇଁ ପାର୍ଟି ଦେ, ପାର୍ଟି ଦେ। ପାର୍ଟି ମିଲବା, ମିଲବା ନା। କହି ନି ଲାଗେ ନା। ହେଇଗଲା କି ହେଲା? ନେମୁ ପରେ ଆମେ। ମୋର୍ ଦାଦା ଆଉ ମୁଇଁ, ଆମର୍ ବାବୁ ଛାଡ଼ିଲା ନା ଦାଦା। ହଁ, ବାବୁ। କେତେ ଖୁସି ଅଛେ କହିଦେ। ବହୁତ, ବହୁତ ଖୁସି। ମୁଇଁ ହେଇଗଲି ଝିଅ, ହଁ। ତାପରେ ହେଇଗଲା ବାପା। ବାବୁ ଛୁଆ, ଆମେ ଜାନିଥିଲୁ ଆଗନୁ ବାବୁ ଛୁଆ ବୋଲିକିରି। ତ କହିଦେଲୁ ବୋ। ଏଖେନ୍ ଆମେ ଭାଗମୁ ଘର୍, ବି ଆସ୍ମୁ। ଫେରେ ଆସ୍ମୁ, କାଲି। କେତେ 2-3 ଦିନ ରହବ ଲାଗୁଛେ। ଜହ। 2-3 ଦିନ ରହବା। ହଁ, ଜହ ଦିନ। ଏଖେନ୍ ଆମେ ଯାଉଛୁ। ଘରେ ଗଲେ କଥା ଲାଗମା। ଠିକ୍। ଫୋନ୍ କରବୁ ତେନେ, ଆମେ ବାହାରସୁଁ। କେତେ ସୁନ୍ଦର ଅଛେ ଦେଖ ଇନର୍ ପାର୍କ। ଏଟା ବାଗଡିର ଦେଖ, ଚର୍ଚ୍ଚର କେନ୍ତା ବଢ଼ିଆ ସଜେଇ ଦେଇଛନ୍। ଉପରେ ଲାଗିଛେ। କେତେ ସୁନ୍ଦର ଦିଶୁଛେ ନା? ରାସ୍ତା। ଦେଖ କେତେ ସୁନ୍ଦର। ଦେଖ, ଯେନ୍ ଫୁଲ୍ ଗଛ ଜଗେଇଛନ୍, ଦେଖ ପୁରା ବହୁତ ଫୁଲ୍ ଫୁଟିଛେ। ଦେଖ କେତେ ଫୁଲ୍ ଫୁଟିଛେ ଯେ। ତୁମେ ଚାଲ ଗୁଟେ ଦେଖଉଛେ, ହେନେ ବି କେତେ ଫୁଲ୍ ଫୁଟିଛେ। ଦେଖ, ଇନେ ଗାଡ଼ି କେତେ ସୁନ୍ଦର ପୁରା ବନେଇ ଦେଇଛନ୍ ଗାର୍ଡେନ। ଦେଖ। ପଡୁଛେ ନା ବେଟା? ହେ, ଆମେ ଚର୍ଚ୍ଚ। କାଁ ହେଇଛି ନାନୀ? ନାନୀ କାଣା ଦେଖୁଛି? ଏଖେନ୍ ଗଲେ କହି। ଦେଖ, ଇନା ବି କେନ୍ତା ମସ୍ତ ସଜେଇ ଦେଇଛନ୍, ଦେଖ ପୁରା। ଦେଖ, ଇଏ ତ। ନେ ଉତର ଯା। ଦେଖ, କେତେ ବଢ଼ିଆ ବନେଇ ଦେଇଛନ୍ ସବୁଆଡ଼େ, ପୁରା ମସ୍ତ ସଜେଇ ଦେଇଛନ୍। ବସି ଯିମୁ ଟିକେ। ଏଟା ବସ୍। ନେ ବସ୍। ଲିପିର ଡ୍ରେସ୍ ପିନ୍ଧିକିରି ପଲେଇ ଆସିଛି। ଝିଅର ସାର୍ଟ ତାକେ ବେଶୀ ପସନ୍ଦ। ସବୁ ସାର୍ଟ ସେ ପିନ୍ଧବା ଝିଅର ତାର। ହସ୍ପିଟାଲ ଆସିଛନ୍, ଅନିକେ ଆନିଛନ୍, ଥଣ୍ଡା ଟିକେ ହେଇଯାଇଛେ। ବେଲେ ନିନ ସିଷ୍ଟର ଯାଇଛନ୍ ତାକର୍ ରୁମ୍ ନିକେ। ଏଖେନ୍ ଭାଗଲେ ପରେ ଏନକା। ଯାଇଥିଲି କହିକି ଆଜି ବେଲେ। ମାନେ ବସିଥ ବୋଇଲେ। ମାନେ ବସିଛୁଁ। ଡିସେମ୍ବର 25 ଲାଗି। ଏନ୍ତା ବଢ଼ିଆ ସଜେଇ ଦେଇଛନ୍। ଥଣ୍ଡା ଲାଗ୍ବାନି, ହେଲେ ବି ଟିକେ ସ୍ୱେଟର, ଜ୍ୟାକେଟ୍ ପିନ୍ଧି ପିନ୍ଧି ଆସିଛେ। ବଢ଼ିଆ ବନେଇଛନ୍ ନା? ଏଖେନ୍ ଆମେ ପହଞ୍ଚିଲୁ ଘର୍। ଆଉ କାଣା କହେବି, ଇନେ ମୁଇଁ ଭ୍ଲଗ୍‌କେ ଏଣ୍ଡ କରୁଛେଁ। ଯେନ୍ ନୂଆ ଅଛ, ପ୍ଲିଜ୍ ସବସ୍କ୍ରାଇବ୍ କରିଦେବ। ଯେନ୍ ଦେଖୁଛ, thank you. ଆଉ ଫିର୍ ଦେଖା ହେମା ନୂଆ ଭ୍ଲଗ୍ ଥି। ବାଏ।